ହ୍ୟାଲୋ, ନମସ୍ତେ। ବର୍ତ୍ତମାନ ଆମେ ବାହାରିଛୁଁ ଆପକୋଲକେ, ଯେନ୍ଟା କି ବରଗଡ଼ ଡିଷ୍ଟ୍ରିକ୍ଟ ଭଟଲି କ୍ରସ୍ କରି ଏକରି ବାରବଖରା ଆଖେ ପାଖେ ଅଛେ ଆପକୋଲ। ଆମେ ବାହାରିଛୁଁ ଆପକୋଲକେ ୟାରଲୋ ଗ୍ରୁପ୍। ତ ଆପଣମାନେ ଦେଖୁଥିଲେ ଜାନକାରୀ, ଆପଣମାନଙ୍କୁ ଜାନକାରୀ ଦେମୁ ଇ ଆପକୋଲଟା କେନ୍ ଜାଗାରେ ଅଛେ ଆର୍ କାଣା କାଣା ସେନ ଅଛେ। ଆମେ ବାହାରିଛୁଁ ଜଷ୍ଟ, ଆପଣ ଦେଖୁନ୍ ଆଗକେ ଭିଡିଓ କାଣା କାଣା ଅଛେ। ଆମେ ଅଛୁଁ ୟାରଲୋ ଗ୍ରୁପ୍, ହାଇ କରିଦଉନ୍ ୟାରଲୋ ଗ୍ରୁପ୍। ତ ଆପଣମାନେ ଯେତେବେଲେ ବରଗଡ଼ରୁ ଭଟଲି ରାସ୍ତାରେ ମଝିରେ ଗୋଟେ ଢାବାଟେ ଅଛେ, ଆପଣମାନେ ଯଦି ଆପକୋଲ ଯାଉଛନ୍, ଯେନ୍ ଆମେ ଜାଗାକେ ଯାଉଛୁଁ, ଆପକୋଲ ମଝିରେ ଗୋଟେ ଢାବାଟେ ଅଛେ, ସାନ ଓ ବଡ଼ ଢାବା, ଯେନ୍ଟାକି ଆପଣମାନେ ସେନ ଖାଇପାରବେ ସାନ ବଡ଼ ଢାବାରେ। ତ ମାନେ ଆପଣ ପ୍ୟାକିଂ କରିକି ନେଇପାରବେ। ଆମେ ଯେନ୍ଟାକି ଆମେ ପ୍ୟାକିଂ କରୁଛୁଁ, ପ୍ୟାକିଂ କରିକି ସେ ଜାଗାକେ ସ୍ପଟ୍କେ ଯାଇକରି ସେନ ଖାଇବାର ଆମର ପ୍ଲାନ୍ ଅଛେ। ତ ଆପଣମାନେ ଅଟକି ପାରବେ। କିଛି ଦୂର ଆପଣ ବରଗଡ଼ରୁ କମ୍ ସେ କମ୍ 10 କିଲୋମିଟର ଆଗକେ ଆସିଲେ ଢାବାଟେ ରାଇଟ୍ ସାଇଡ୍ ଅନ୍ ରୋଡ୍ ଲାଗିକରି ଅଛି। ବହୁତ ବଢ଼ିଆ ସ୍ପେସ୍, ବାହାରେ ବସବାର୍ ଲାଗି ବି ବଢ଼ିଆ ସ୍ପେସ୍ ଅଛି। ଆପଣମାନେ ଏଇ ଢାବାରେ ଅଟକି ପାରବେ, ପ୍ୟାକିଂ ବି କରିପାରବେ ଆଉ ପାର୍ସଲ ବି ନେଇପାରବେ, ଆଉ ଇନ ବସିକରି ଖାଇ ବି ପାରବେ। ତ ଦେଖୁନ୍ ନେକ୍ସଟ ଭିଡିଓକେ। ମାନେ ଆପକୋଲ ରାସ୍ତାକେ, ସର୍ଦାପାଲି ରାସ୍ତାରୁ କଞ୍ଚା ରାସ୍ତା କିଛି ପରେ ଜଷ୍ଟ ଆମେ ଆପକୋଲ ରାସ୍ତାକେ ଢୁକୁଛୁ। ଆପଣ ପାହାଡ଼ ଦେଖି ପାରୁଥିବେ। ଆପଣଙ୍କୁ ଯେନ୍ ଢାବାର ମାନେ ସିନ୍ଟା ଦେଖିଦେଲି, ଢାବାରୁ ଜଷ୍ଟ ଆଗକେ ଟିକେ ଗଲେ ରାଇଟ୍ ସାଇଡ୍ରେ ଅଛେ। ସର୍ଦାପାଲି ରାସ୍ତା ପଚରାବେ, ସର୍ଦାପାଲିନୁ ଆପଣ ଆସିପାରବେ। ଆମେ ଇହାଦେ ଜଙ୍ଗଲରେ ଅଛୁଁ। ଜଙ୍ଗଲରେ ଆପଣ ଦେଖି ପାରୁଥିବେ, ଜଙ୍ଗଲରେ ପୁରା ପରିପୂର୍ଣ୍ଣ ଜଙ୍ଗଲ। ଆପକୋଲ ଯିବାର ଲାଗି ରାସ୍ତାକେ ଏଇ ଜଙ୍ଗଲରେ ଦେଖୁଛୁ, ଜଙ୍ଗଲରେ ବହୁତ ବଢ଼ିଆ ଲାଗୁଛେ ଟ୍ରେକିଂ କରବାର ଲାଗି। ଆପଣ ଜଷ୍ଟ ପହଞ୍ଚିମୁ ଆମେ ଛୋଟ ଆପକୋଲ। ଛୋଟ ଆପକୋଲରେ ଆପଣମାନେ ଅଛନ୍, ଆମର ସାଙ୍ଗେ ଅଛନ୍ ୟାରଲୋ ଗ୍ରୁପ୍, ୟାରଲୋ ଗ୍ରୁପ୍‌ର ସିକୁ, କୈଲାଶ ଏଣ୍ଡ ମନ, ଆରୁ ଆମର ସାଙ୍ଗେ କ୍ୟାମେରାମ୍ୟାନ୍ ଅଛନ୍ ଆମର ଭଞ୍ଜା ଆସୁ। ତ ବହୁତ ମଜା ଲାଗୁଛେ। ଦେଖୁନ୍, ଛୋଟ ଆପକୋଲକେ ଯିମା, ଛୋଟ ଆପକୋଲନୁ ବଡ଼ ଆପକୋଲକେ ଯିମା। ଆସୁନ୍। ବର୍ତ୍ତମାନ ଆମେ ପହଞ୍ଚିଲୁ ଆପକୋଲ, ଛୋଟ ଆପକୋଲ, ଯେନ୍ଟାକି ଝରଣାର ଆବାଜ ବି ଆପଣଙ୍କୁ ଆସୁଥିବା। ଆମେ ଆସମା, ଯିମା, ଦେଖମା, ଆସୁନ୍। ଛୋଟ ଆପକୋଲ, ଛୋଟ ଆପକୋଲରେ କାଣା କାଣା ଅଛେ। ଝରଣାରେ ମସ୍ତ ମସ୍ତ ଆପଣ ଦେଖିପାରୁଥିବେ ଛୋଟ ଆପକୋଲର ନଜାରା, ଯେନ୍ ନଜାରା ଆପଣ ଏଇଟା ଛୋଟ ଆପକୋଲ, ଆଗକେ ଯାଇକରି ବଡ଼ ଆପକୋଲକେ ଯିମା, ନେକ୍ସଟ ଆପଣଙ୍କୁ ଦେଖମା। ଝରଣା ଦେଖୁନ୍, ଝରଣା କେନ୍ ହିସାବେ ଗାଧୁଛନ୍ ଲୋକେ, ଏନ୍ଜୟ ନଉଛନ୍, ପିଲାମାନେ ଏନ୍ଜୟ କରୁଛନ୍। ଦେଖୁନ୍, ଯେନ୍ ଗୋଟେ ନ୍ୟାଚୁରାଲ ଝରଣାରେ ଅଛେ, ସେଟାକେ ନେଇକରି ବହୁତ ମାନେ ଲୋକ୍ ଦେଖବାର୍ ଲାଗି ବି ଆମେ ମାନେ ଦେଖିଲି, ଦେଖଲା ପରେ ବହୁତ ଖୁସ୍ ଲାଗୁଛେ। ତ ନେକ୍ସଟ ଯେବେ ବି ଆପଣ ନିଶ୍ଚୟ ଥରେ ଆସୁନ୍ ଛୋଟ ଆପକୋଲକେ ଟ୍ରେକିଂ ଲାଗି, ବହୁତ ବଢ଼ିଆ, ବହୁତ ମଜା ଲାଗ୍ବା। ମଜା ନେଇ ଆଇଛନ୍, ତ କେନୁ କାଣା ଆଇଛନ୍, କେନ୍ତା ମଜା ନେଉଛନ୍, ତାଙ୍କୁ ପଚରାମା। ଆପଣଙ୍କର ନାଁ କି କହେଲେ? ମୋର୍ ନାଁ ବଣ୍ଟି, ମୁଇଁ ଭଟଲିର। ତ ଆଜି ଆପକୋଲ ଟିକେ ଆଇଛ, ଛୋଟ ଆପକୋଲରେ କେନ୍ତା କାଣା ମଜା ନେଉଛ? ତମେ ଆଗରୁ ବି ଆଇଛ? ଆମେ ପ୍ରାୟ ସଣ୍ଡେ ସଣ୍ଡେ ପ୍ରାୟ ସବୁଆଡ଼େ ବୁଲି ଯାଏସୁଁ, ପାଖର ପାଖର ଜାଗା, ଆପକୋଲ, ନଲିଚୁଆଁ, ବାରବଖରା, ୱାଟରଫଲ୍ ମାନକେ। ପାଖେ ପାଖେ ଅଛେ ଜାଗା ମାନେ, ଭଲ୍ ଭଲ୍ ଜାଗା ମାନେ, ଆସ, ବୁଲି ଆସ, ସବ୍ ଦେଖ, ଏନ୍ଜୟ କର। ଆମର ଇଆଡ଼େ ବୁଲି ଆସ, ଭଲ୍ ଭଲ୍ ଜାଗା ମାନେ ଅଛେ। ମିନିମମ୍ ପାଞ୍ଚ ଛଅଟା ୱାଟରଫଲ୍ ଅଛେ ଇଆଡ଼େ। ଗୋଟେ ହେଲା ରାନୀଚୁଆଁ, ଏଟା ଆପକୋଲ, ଉପରେ ଅଛେ ଭଡ଼ାପ, ତା ସିଆଡ଼େ ଗଲେ ପାକେଲ ଖୋଲ, ତାପରେ ନଲିଚୁଆଁ, ବାରବଖରା, ମିନିମମ୍ ପାଞ୍ଚ ଛଅଟା ଜାଗା ଅଛେ, ମସ୍ତ ଜାଗା ଅଛେ। ତ ଏ ବଡ଼ ଆପକୋଲରେ କାଣା କାଣା ଅଛେ? ବଡ଼ ଆପକୋଲରେ ଏତାନୁ ବେଶୀ ହାଇଟ୍ ଅଛେ, ଆଉ ଟିକେ ଚାଲବାଟା ଟିକେ ଦୁରିଆ ଅଛେ, କିନ୍ତୁ ଦେଖବାର୍ ଲାଗି ମସ୍ତ ଲାଗ୍ସି, ଜାଗା ବି ମସ୍ତ ଅଛେ। ଆପଣମାନେ ଶୁଣୁଥିଲେ, ବଡ଼ ଆପକୋଲରେ ଆଉ ବଢ଼ିଆ ବହୁତ ସୁନ୍ଦର ଜାଗା ଅଛେ, ଟିକେ ଚାଲବାର ପଡ଼୍ସି, ଟ୍ରେକିଂ କରବାର ପଡ଼୍ସି, ଉପରକେ ଯିବାର ପଡ଼୍ସି। ତ ଉପରେ ଯାଇକରି ଏନ୍ଜୟ ନାଇଁ ପାରବେ, ଉପରେ ଆଉ ପାନି ଆସୁଥିବା, ତ ଆପଣ ବେଶୀ ପାନି ବି ଆଏସି। ତ ଆଖର ପାଖର ଭାଇ ଭଟଲିର ଭାଇମାନେ ଥିଲେ, ସେମାନେ ଏନ୍ଜୟ କରି ଯାଇଛନ୍। ଆଜି ରବିବାର ଦିନରେ, ପ୍ରାୟ ରବିବାରରେ ସେମାନେ ଟ୍ରେକିଂରେ ଯାଏସନ୍, ଆଖର ପାଖର ଝରଣା ମାନକୁ ଯାଏସନ୍, ଯେନ୍ଟା କି ଆଖେ ପାଖେ ଅଛି, ରାନୀଚୁଆଁ ଅଛି, ବଡ଼ ଆପକୋଲ, ଛୋଟ ଆପକୋଲ, ତ ଆଉ ଅଛେ ବାରବଖରା ଅଛେ, ସେ ଜାଗା ମାନକୁ ଯାଏସୁଁ ବୁଲି, ଆପଣ ମାନେ ଦେଖମୁ। ଆର୍ ଆଗକେ ଏଟା ହେଲା ଛୋଟ ଆପଖୋଲ, ଆମେ ଯାଉଛୁ ବଡ଼ ଆପଖୋଲକେ। ଆସୁନ୍ ଆମର ସାଙ୍ଗେ। ସେତେବେଲେ ପାନି ନ ଆସୁଥିସି, ପାନି ବହୁତ ପାନି ଆସୁଥିସି। ତ ଲୋକ୍ ଚାଲି ଚାଲି ଇ ଜାଗାରୁ ଏ ଖଣ୍ଡରୁ ଇ ଖଣ୍ଡ ତକ୍ ଯାଇ ପାରବେ। ତ ଇ ଜାଗାଟା ଆପଣ ଦେଖବେ ବହୁତ ବଢ଼ିଆ। ଆପଣ କିଛି ଆମର ସାଙ୍ଗମାନେ ବି ଆଉଛନ୍, ଦେଖୁନ୍, ଇ ଜାଗାରେ ଆପଣ ଆର ପାଲକେ ଯାଇ ପାରବେ। ଯେତେବେଲେ ଫୁଲ୍ ପାନି ଆସୁଥିସି, ସେ ପାନି ଲାଗି ଏଇଟା ବନ୍ଧା ହେଇଛେ, କେନ୍ ଟ୍ରିକ୍‌ରେ ବନ୍ଧା ହେଇଛେ ଦେଖୁନ୍, ପୁରା ଲୁହାରେ, ଟୋଟାଲ ପଥରକେ ବନ୍ଧା ହେଇଛେ। ତ ଆସୁନ୍ ଆମର, ତ ଆମେ ଇଆଡ଼େ ଜଷ୍ଟ ଯାଉଛୁ ଉପରକେ, ଆପଖୋଲକେ। କେନ୍ ଆଡ଼େ ରାସ୍ତା ହେ? ରାସ୍ତା କେନ୍ ଆଡ଼େ? ରାସ୍ତା କେନ୍ ଆଡ଼େ? ଇଆଡ଼େ ସାର୍। ଜଲ୍ଦି ଗଲା ବେଲେ ଗୋଡ଼ ପୁରା କେବା ଯାହା ଲାଗଲା। ଯିବାରଟା ଘଣ୍ଟେ ବେଲେ ଆପଣ ମାନେ ବୁଝୁଛନ୍। ହେବ? ଆସୁ କି? ଆସୁ କି? ଏ କାଣା କୈଲାଶ ଭାବୁଛୁ କେଁ ରେ? କେନ୍ତା, କେନ୍ତା? କାଁ ଦେଖତେ ଯିବେ ନା? ବର ଟିକେ ଭିଡ଼ିଓ। କେ ପହଞ୍ଚି ନା ପାରଲୁ, ତ ଉପରୁ ଆସିକରି ଜଷ୍ଟ ଉତରିକରି ଅଧା ଦୂରେ ବସିଛୁ ଏଇଟା, ତ ବହୁତ ଅଥା ଲାଗୁଛେ। ଲେକିନ୍ ଆପଖୋଲର ବହୁତ ବଡ଼ ମଜା। ଇହାଦେ ବାଦଲ ପାଗ ବି କରୁଛେ, ଟିକେ ଟିକେ ବର୍ଷା ହେଲାନ। କିଛି ଆମର ଭାଇ ଥିଲେ ଯେନ୍ଟା କି ଉପରକେ ଯିବାର ଲାଗି ସେ ମନା କଲେ, ତ ସମସ୍ତେ ବ୍ୟାକ୍ ପଲେଇ ଆସୁଁ, ବଡ଼ ଆପଖୋଲକେ ଯାଇ ନା ପାରଲୁ। ତ ସାନ ଆପଖୋଲରେ ଗାଧମା, ଆସୁନ୍, ଗାଧବାର ଦୃଶ୍ୟ ଆପଣମାନଙ୍କୁ, ଗାଧବାର ଭିଜୁଆଲ ଦେଖମା, ଗାଧବାର ମଜା ନେମା, ଆସୁନ୍।